ହ୍ୟାଲୋ, ହାଏ, ନମସ୍କାର, ମୁଇଁ ରେଶମା। ଆଉ ଇଟା ମୁଇଁ ଏବେ ଅଛେଁ ଆମ ଗାଁର, ବୋଇଲେ ଜଲିଆର ବାହାରେ, ଯେନ୍ଟାକି ଦେଖିପାରୁଥିବେ। ଆଉ ଏବେ ମୁଇଁ କଲେଜ୍ ଯିମି। ଇଟା ହେଲା ବ୍ରିଜ୍, ଯେନ୍ଟାକି ବ୍ରିଜ୍ ବୋଲସି ନ, ଉପରେ ଟ୍ରେନ୍ ଯାଏସି। ଆଉ ଏଇଟା ଲୋକମାନେ ଯାଉଛନ୍ ରୋଡ଼େ। ଆଉ ଏବେ ମୁଇଁ ଯିମି କଲେଜ୍। ଆଉ ଆଜି ଆମର କଲେଜରେ ଅଛି ମେହେନ୍ଦି ଆଉ ରଙ୍ଗୋଲି ଆଉ କାଣା ଅଛି କି, କି ଜାନି। ଆସୁନ୍ ଦେଖମା ଆଗକେ। ଏଇଟା ଆସିଗଲିନ ମୁଇଁ ଆମର୍ କଲେଜର ରୋଡ଼, ଯେନ୍ଟାକି ମୁଇଁ ଇଆଡ଼ୁ ଏବେ ଆସ୍ଲି। ଆଉ ଇନ ଅଛି ଆମର୍ ସ୍କୁଲଟେ, ଯେନ୍ଟାକି ହଷ୍ଟେଲ୍ କେଞ୍ଜେ, ସ୍କୁଲ ବାଲେ ମାନେ ରହେସନ୍ ଏଥିରେ। ହଷ୍ଟେଲ୍ କେଞ୍ଜେ, ମୁଇଁ ବି ନି ଜାନି ଭଲସେ। ମୁଇଁ ବି ନ୍ୟୁ ଜଏନିଂ ଏ, ହେଥିର୍ ଲାଗି। ଏଇଟା ଦାଦାମାନେ ଯାଉଛନ୍। ଏଇଟା ଆମର୍ କଲେଜର ବାହାରେ ଏତେ ଭିଡ଼। ଆଉ ଯେନ୍ ପିଙ୍କ କଲର୍ର କୁର୍ତ୍ତି ଟାଇପ୍ ପିନ୍ଧିଛନ୍ ଯେ, ହେଟା ହେଲା କମର୍ସ ବାଲେ, ଆଉ ଏଟା ସାଇନ୍ସ ବାଲେ, ଆଉ ଆମେ ଯେନ୍ଟାକି ଆର୍ଟ୍ସ। ଆସୁନ୍ ଦେଖମା ଆଗକେ କାଣା କାଣା କରୁଛନ୍, କେନ୍ତା କେନ୍ତା ହଉଛେ ଯେ। ଆଜି ତ ତିନ୍ଟା ଅଛେ, ଆଉ ଆସ୍ମି ମୁଇଁ, ଭିଡ଼ିଓ ନୂଆ ନୂଆଟା ଆନ୍ମି। ଆଉ ଏଟା ଦେଖିପାରୁଥିବେ ପଞ୍ଚାୟତ ସମିତି ଉଚ୍ଚ ମାଧ୍ୟମିକ ବିଦ୍ୟାଲୟ, ଆମରଟା ଯେନ୍ଟାକି ଦେଓଗାଁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଦେଖମା ଆସୁନ୍ କେନ୍ତା କେନ୍ତା କରୁଛନ୍। ଷ୍ଟେଜ୍ ଫେଜ୍ ବନେଇଛନ୍ ଏନ୍ତା ଲାଗୁଛେ। ନି, ବନା ହେଇଥିଲା କାଲିକା, ଯେନ୍ଟାକି ମୁଇଁ ସେଥିର୍ ଭିଡ଼ିଓ ନି ବନେଇ ପାରି, କାଏଁଯେ ନା ଫୋନ୍ ନି ଆନିଥାଇ। ଇଟା ଆମର୍ ଦେଖ, ସିଗ୍ନେଚର୍ ମାରବାର୍ ଲାଗି ଏତେ ଭିଡ଼। ସିଗ୍ନେଚର୍ ମାରଲେ ଏଖା ଏଣ୍ଟ୍ରି ହେସି, ଆଉ ବିନା ସିଗ୍ନେଚର୍ ଏଣ୍ଟ୍ରି ନି ହୁଏ। ତ କାଲିକା ଷ୍ଟେଜ୍ ମାନେ ବନେଇଥିଲେ, ଏଟା କାଢ଼ିଦେଲେ। ଏଟା ସ୍ନେହା ଆଉ ମୁଇଁ ଆସିଛୁଁ। ଅଭି ଯେନ୍ଟାକି ଆମର୍ ସାଙ୍ଗମାନଙ୍କର୍ ପାଖ୍କେ ଟିକେ ଯିବାର୍ ଅଛେ। ଏଟା ଝାଡ଼ୁ ମାନେ କରୁଛନ୍, ଇନ ହେବା ଯେ ରଙ୍ଗୋଲି ମାନେ ହେବା ତ, ଭିତରେ ମେହେନ୍ଦି ହେବା ଆଉ ଡ୍ରଇଂ ହେବା, ତିନିଟା ଏଖା ଅଛେ ଆଜିକା। ଆଉ ରଶ୍ମି ଆଉ ନିକି ସେ ଦୁଇଟା କାହିଁ ଗଲେ ଯେ ସେମାନଙ୍କୁ ଆମେ ନୁରୁଛୁଁ ଏଟା। ଠିକ୍ ଟାଇମ୍ରେ ଆମର୍ ସ୍ନେହା ପାଇ ଯାଏସନ୍, ରଶ୍ମି ହିଆଡ଼େ ଅଛନ୍ ଯେନ୍ଟାକି ଦେଖସନ୍। ତାପରେ ରଶ୍ମି ପଛେ ପଛେ ଆମେ ଯାଏସୁଁ ଆଉ ପଛଆଡ଼େ ଡରେଇ ଦେସୁଁ, ଆଦି ପଲେଇ ଆଏସନ୍ ଆକ୍ଚୁଆଲି ଇଆଡ଼ୁ। ସଡନଲି ହଗ୍, ସେମାନେ ବି ଆଚମ୍ବିତ କି ତାକର୍ ରିଆକ୍ସନ୍ ବହୁତ ଭଲ୍ ଥିଲା ହେ ଟାଇମ୍ରେ। ଏବେ ଆମର୍ କ୍ଲାସ୍ ଚେଞ୍ଜ ହେଇଗଲା, ଏବେ ଇଆଡ଼େ ଆମେ କ୍ଲାସ୍ କରୁଛୁ। ଫ୍ରେଣ୍ଡଟେ ଅଛନ୍, ବରାବର୍ ଲାଗି ଆସୁଛୁ ଆମେ। ରିଆକ୍ସନ୍ ମନ ମୁଇଁ ମୋର୍ ସାଙ୍ଗେ ଅଗ୍ନି କରି। ଭିତରେ କ୍ଲାସ୍ ହଉଛେ କି? କ୍ଲାସ୍ ହଉଛେ ଭିତରେ। ଏଇଟା ଆମର୍ କ୍ଲାସ୍, ଇନ କ୍ଲାସ୍ କରୁଛନ୍ ଫିର୍ ବି। ଛାଡ଼। ତାପରେ ଏଇଟା ଆସିଗଲା ଯେନ୍ଟାକି ଇନ କରିଛନ୍, ଦେଖିପାରୁଥିବେ ଷ୍ଟେଜ୍ ଟାଇପ୍ କରିଛନ୍ ଏଟା ମାନେ। ସାର୍ ମାନେ ଇନ ବସବେ ଆଉ ଇନ ହେବା ଆମର୍ ଡ୍ରଇଂ। ଫୋକା ଫୋକି କରିଦେଇଛନ୍, ସବୁ ରେଡ଼ି କରାହେଇଛେ। ଆଉ ଇନ ଫଟୋ ମାନେ ହଉଛନ୍ ସଭେ, ଆଉ ଆମେ ସେ ଜାଗାରେ ଆସିଗନୁ ଭିଡ଼ିଓ ବନାବାର୍ ଲାଗି। ତାପରେ ସଡନ୍ଲି ମ୍ୟାମ୍ ଟେ ପଲେଇ ଆଏସନ୍ ଆଉ ଡରେଇ ଦେସନ୍, ଆମେ ଭାଗି ଆଏସୁଁ। ଆଉ ଏଇଟା ଦେଖିପାରୁଥିବେ ଆମର୍ କ୍ଲାସ୍। ଇନ ଏବେ ଆମର୍ କ୍ଲାସ୍ ତ ଚେଞ୍ଜ ହେଇଗଲାନ, ତ ଇନେ ଆମର୍ କ୍ଲାସ୍ ହେସି ଆର୍ଟ୍ସ ବାଲି ମାନଙ୍କର। ଫେର୍ ବି କମର୍ସ ବାଲି ଏଟା ଅଛନ୍, କାଣା କାଣା କଥା ଲାଗୁଛନ୍, କାଏଁଯେ କିନା ଆମର୍ ଆସବାର୍ ଆଗରୁ ସାଇନ୍ସ ବାଲି ମାନଙ୍କର କ୍ଲାସ୍ ହଉଥିଲା ଏଟା। ଆଉ ଏଟା ସ୍ନେହା। ଆଉ ଦେଖିପାରୁଥିବେ ରଶ୍ମି ପୁରା ଚିନ୍ତାରେ ଥିଲେ ଏଟା। ଏଟା ଆମର କିଛି ଫଟୋସ୍। ଏଇଟା ଯେନ୍ଟାକି ଲାଇନ୍ ଲମିଥିନୁ, ଏଇଟା ରଙ୍ଗୋଲି ବାଲି ମାନେ ଫଟୋ ହେବାର୍ ଲାଗି। ଆକ୍ଚୁଆଲିରେ ସଭେ ଫଟୋ ହେଲେ, ହେଥିର୍ଲାଗି ମୁଇଁ ବି ଟିକେ ଲାଇନ୍ରେ ଲମି ଦେଇଥିନି, ଗୁଟେ ଖୁସି। ଆଉ ଏଇଟା ଯେନ୍ଟାକି କ୍ଲାସ୍, ଏଇଟାରେ ଡ୍ରଇଂ ଟାଇମ୍। ଏଇଟା ପଲିଟିକାଲ୍ ସାର୍ ଟିକେ ଥିଲେ ମଝିରେ, ମୁଇଁ ନୁକି ନୁକି ଭିଡ଼ିଓଟେ ବନେଇ ଦେଇଛେଁ। ଡ୍ରଇଂ ଚାଲୁଥିଲା ଆରୁ ଭିତରେ, ଆଉ ନୁକି ନୁକିକିନା ସାର୍ ଯେତେବେଲେ ଆଏସନ୍ ଦେଖିକରି ମୁଇଁ ଭାଗି ଯାଏସି। ଦେଖିପାରୁଥିବେ, ଫିର୍ ବି ସାର୍ ଦେଖସନ୍। ନଟଖଟି ଝିଅ ଏନ୍ତା। ମୁଇଁ ତ ସବୁଥିରେ ଗୋଟେ ଗୋଟେ ଭିଡ଼ିଓ ବନେଇ ଦେଇଛେଁ ନୁକି ନୁକିକିନା। ନେକି ସ୍ନେହା ମତେ ପ୍ରପୋଜ୍, ମୁଇଁ ପ୍ରପୋଜ୍ କରିଥିଲି ସ୍ନେହାକେ ହେଟା। ଆଉ ଏଇଟା ଯେନ୍ଟାକି ଭିଡ଼ିଓ ଫିଡ଼ିଓ ସବୁଟା ବନେଇ ସାରିଲୁନ, ରିଲ୍ସ ମାନେ, ସେଥିରେ ବି ପୋଷ୍ଟ କରମି ମୁଇଁ। ଆଉ ଏଇଟା ବି ଆମେ ଇଆଡ଼ୁ ଯିମା, ଆଉ କାଣା, ସ୍ନେହା ଡାକୁଥିଲେ ମତେ, ହେଥିର୍ଲାଗି ପଲେଇଗନୁ। ଆଉ ଏବେ ହେଇଗଲାନ ସିଆଡ଼େ ରଙ୍ଗୋଲି ଆମର ଷ୍ଟାର୍ଟ। ତ ସେଟା ଦେଖବାର୍ ଲାଗି, ଦେଖିପାରୁଥିବେ ରଙ୍ଗୋଲି ଷ୍ଟାର୍ଟ ହେଇଗଲାନ। ଦେଖବାର୍ ଲାଗି ସ୍ନେହା ବହୁତ ଫୋର୍ସ କରିଥିଲେ କି ଚାଲ, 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 ଜଲ୍ଦି ଚାଲ, ସରିଯିବା ବୋଲିକିନା। ଲେକିନ୍ ଆମର୍ ମାତେକେ କିଏ ବୁଝାବା କି ରଙ୍ଗୋଲି ସବୁବେଲେ ରହେବା ବୋଲିକରି। ତ ଫିର୍ ବୁଝାଲି, ତାପରେ ଆସିଗଲୁ ଏଇଟା ସେ ଦିଦିମାନଙ୍କର ରଙ୍ଗୋଲି ଦେଖବାର୍ ଲାଗି। ଆଉ ଏଇଟା ଦେଖିପାରୁଥିବେ ଆମର୍ ଆର୍ଟ୍ସ ବାଲେ ବେଶୀ ନେଇଛନ୍ ଟିକେ। ସବକର୍ ରଙ୍ଗୋଲି ଆକ୍ଚୁଆଲିରେ ଲାଷ୍ଟକେ ଦେଖାମି ଫଟୋ, ସବକର୍ଟା ଭଲ୍ ଲାଗୁଥିଲା। ଆଉ ଇଆଡ଼େ ଅଛନ୍ ଦେଖିପାରୁଥିବେ ରଶ୍ମି ଆଉ ନିକି। ମୁଇଁ ଟିକେ ଡାକି ପକାସି ଫିର୍ ବି, ମ୍ୟାମ୍ ମାନେ ଗାଲି ଦଉଥିଲେ, ଫିର୍ ବି ଟିକେ ଡାକ୍ସି ରଶ୍ମି ଦେଖ ବୋଲିକରି। ଫିର୍ ବି ଟିକେ ଅଟକ, ଟିକେ ଅଟକ ବୋଲେ ଲାଷ୍ଟକେ ଦେଖସନ୍ ଟିକେ ଏନ୍ତା କରି। ନିକି ଯେନ୍ଟାକି ପୁରା ଫୁଲ୍ ଜୋସ୍ରେ ବନଉଥିଲେ, ଆଉ ବାକି ଦୁଇ ଲୋକଟା ବହୁତ ଭଲ୍ ଲାଗୁଥିଲା। ଆଉ ଫାଇନାଲ୍ ଲାଷ୍ଟକେ ଏକା ଭଲ୍ ଲାଗୁଥିଲା ସବକର୍ ଇଟା। ଆଉ ଦେଖି ପାରୁଥିବେ କେତେ ଭିଡ଼, ସଭେ ସୁଟିଂ କରୁଥିଲେ, ସଭେ ଭିଡ଼ିଓ ମାନେ ବନଉଥିଲେ। ନିକିକେ ଦେଖି ପାରୁଥିବେ, କ୍ୟୁଟ୍ ସା ସ୍ମାଇଲ୍ ଦେସନ୍ ଟିକେ ଦେଖିକରି ଆଡ଼କେ। କାଣା ଗୋଟେ କହେସନ୍ ଏଟା ବୋଧେ, ମୋର୍ ୟାଦ୍ ନାଇନ। ଆଉ ଫାଇନାଲ୍ ବାଲା ଟିକେ ଟିକେ ଯେନ୍ଟା କି ଇ ଟାଇମ୍ରେ ଲାଷ୍ଟ ଭିଡ଼ିଓଟା ଆମେ ବନେଇଦେଲୁ ଆଉ ପଲେଇ ଆସ୍ଲୁ ଘରକେ। ଆଉ ଦେଖିପାରୁଥିବେ, ଏଇଟା ଗୋଟେ ଦୀପ ବନଉଛନ୍, ଦେଖ ବହୁତ ସୁନ୍ଦର ହେଇଛେ। ସବକର୍ ରଙ୍ଗୋଲି ନା ଭଲ୍ ଲାଗୁଥିଲା, ସବକର୍ ଡିଜାଇନ୍ ଗୋଟେ ଗୋଟେ ଅଲଗା ଥିଲା। ଆଉ ଏଇଟା ସାର୍ ଫଟୋ ଘିଚିଥିଲେ। ସେନୁ ମୁଇଁ ସାର୍କେ ମାଗିକିନା। ସୋ ଗାଇସ୍, ଏବେ ଯେନ୍ଟା କି ରଙ୍ଗୋଲି ଆଉ, ହଁ, ଡ୍ରଇଂ, ସରି, ରଙ୍ଗୋଲି ଆଉ ଡ୍ରଇଂ ଯେନ୍ଟା କି ସରିଗଲା। ଆଉ ଏବେ ଥିଲା ମେହେନ୍ଦି, ଯେନ୍ଟା କି ଆମେ କାଣା କି ନି ଅଟକି ପାରି, ଯେନ୍ ଟାଇମ୍ ହେଲାନ 1:30। ଆଉ ଏବେ ଆମର୍ ବସ୍ ଅଛି, ଯେନ୍ଟା କି ଲାଷ୍ଟ ବସ୍ 2 ବଜେକେ ଅଛେ। ଆଉ 2 ବଜେରୁ 4 ବଜେ ତକ୍ କେହିନି ବସ୍ ହିଁ ନିନ, ସେଥିର ଲାଗି ଖାସ୍ କରି ଆମେ ଯିମୁ ନା ଏବେକା। ହେଥିର ଲାଗି ଆମେ ଏଇଟା ଜଲ୍ଦି ପଲେଇଯିମୁ। ସରି ଗାଇସ୍, କାଏଁ କିନା ମେହେନ୍ଦିଟା ଯେନ୍ଟା କି ନି ଆନି ପାରିଲି। ଆଉ ଏଇଟା କଲେଜରୁ ଚାଲି ଚାଲି ଟିକେ ଯିବାର ପଡ଼୍ସି ବସ୍ ଷ୍ଟାଣ୍ଡକେ। ଆଉ ଜଷ୍ଟ ଟିକେ ରାସ୍ତା, ହେଦେ ପହଞ୍ଚି ଗଲୁନ ବସ୍ ଷ୍ଟାଣ୍ଡକେ ଆମେ। ଆଉ ସରି, ଭିଡ଼ିଓ ନି ଆସି ପାରଲା। ଆଉ ଆଗକେ ଯଦି ଫୋନ୍ ଆନିକିନା ଆସ୍ଲି କଲେଜକେ ବୋଲେ ବାଧ୍ୟ ଭିଡ଼ିଓ ବନାମି। ଆଉ ଭ୍ଲଗ୍ ଡେଲି ଆସ୍ବା ମୋରଟା। ମୋର୍ ବସ୍ ଆସିଗଲା ଦେ। ଆମେ ଦୂରେ ଯାଉଛୁଁ ତାହେଲେ, ଦେଖେଇ ଦଉଛେଁ ବସ୍। ଦୁଲେଶ୍ୱରୀ କେନ୍ ଯେ, MM କେନ୍ ଯେ, ହେ ମୋର୍ କଥା। ହଁ ଦି। ପଲେଇ ଗଲା। ଆସିଗଲାନ ମୋର୍ ବସ୍ ଗାଇସ୍। ସେଥିର୍ ଲାଗି 2 ବଜେ ବସ୍ ନ ଡାଇରେକ୍ଟ 4 ବଜେ ଅଛେ, ସେଥିର୍ ଲାଗି ମତେ ଏବେ ଯିବାର୍ ପଡ଼ଲା। ଆଉ ଘର ଲୋକ୍ କଲ୍ ବି କରିଥିଲେ ଜଲ୍ଦି ଆ ବୋଲିକିନା। ଆଉ ଆଗକେ ଦେଖାମି, ଆଗକେ ଆଉ କିଛି ବି ନି ଦେଖାନ। ଭିଡ଼ିଓକେ ଆମେ ଇନ ଏଣ୍ଡ କର୍ମା। ବାଏ। ଭିଡ଼ିଓକେ ଆମେ ଇନ ଏଣ୍ଡ କର୍ମା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Thank you all. ମୁଇଁ ଆପଣଙ୍କର ରେଶମା।